ସତ୍ ନାଇଁ ହୋ। ଖୁଚିଛେଁ ମଲି ନିନିର୍ ଦାଦା ଆଏବେ ବଲି ଗୋ, ନିନିର୍ ଦାଦା ଆଏବେ ବଲି। ପ୍ରେମ ସେ। ନିନିର୍ ଦାଦା ଆଏବେ ବଲି ମା, ନିନିର୍ ଦାଦା ଆଏବେ ବଲି। ହେଲା ଯେ। ମାମୁଁ ଗୋ, ଏ ମୁଇଁ ମାଖିଛେଁ ଅତର ଖୁଚିଛେଁ ମଲି। ଏ ମୁଇଁ ମାଖିଛେଁ ଅତର ଖୁଚିଛେଁ ମଲି, ଖୁଚିଛେଁ ମଲି। ନିନିର୍ ଦାଦା ଆଏବେ ବଲି ଗୋ, ନିନିର୍ ଦାଦା ଆଏବେ ବଲି। ନିନିର୍ ଦାଦା ଆଏବେ ବଲି ମା, ନିନିର୍ ଦାଦା ଆଏବେ ବଲି। ନିନିର୍ ଦାଦା ଆଏବେ ବଲି ଗୋ, ନିନିର୍ ଦାଦା ଆଏବେ ବଲି। ଆମର ସେ କବିରାଜ ଆଜ୍ଞା କଳାର ସମ୍ମାନ ରଖି ରାଧା କଳାରେ ମୁଗ୍ଧ ହେଇ 50 ଗୋଟି ଭାରତ ମୁଦ୍ରା ଅର୍ପଣ କରିଛନ୍। ତାଙ୍କର ଆଶୀର୍ବାଦ ସବୁବେଲେ ସଦା ସର୍ବଦା ଆମର ଉପରେ ରହିଥାନ୍ତୁ ବୋଲେ ଏକ ବାର ପ୍ରେମ ସେ ଏକ ବାର। ମତେ ଏକଲା କରି ପୁରେ ହେଟା ପୁରେ। ଓହୋ, ବୁଆ ହୋ, ସବୁ ସ୍କ୍ରିନଶଟ ମାରି। କେତେ ପ୍ୟାରୀ ଯେ। ମୋର ଫ୍ୟାନ ମାନେ କେତେ ଅଛନ୍ ଯେ କେନ୍ତା କରିକିରି ମୋବାଇଲରେ ରଖିଛନ୍ ଜାନିଛ? ସ୍କ୍ରିନଶଟ ମାରି ମାରି ସେଟା ଲେଖାକେ ରଖିଛନ୍। ଯେ ହେ ବିଚରା ଇନ ଥିସି କେଁ, ହେ ତାମିଲନାଡୁରେ ରହସି ବିଚରା ବେଲେ ସବୁ ଗୁଟେ ଗୁଟେ ଦେଖସି। ତୁମର ଟିକେ ଭଲ ଲାଗ୍ସି ନା ରେ ମା? ହେନ୍ତା କେଁ? ସେଥିର୍ ଲାଗି ବୋଲିକିରି ସ୍କ୍ରିନଶଟ ମାରି ମାରି ରଖିକରି ଦିଦି ଇଟା ଯେନ୍ତା ହେଲେ ବି ଗାଏବ। ବାଧ୍ୟ ଗାଏବ, 50 ଦେଇଦେବୁ। ନାଇଁ ହେଲେ କାଣା ହେଇଛେ ଜାନିଛ ଗୋ ମାମୁଁ? ଏ ଗୋ କଷ୍ଟରେ ତମେ ରହୁଛ, ଘରର କଥା ନାଇଁ ଜାନୁଛ ଗୋ, ମତେ କାଏଁ ସୁର କରୁଛ? ଗୋ କଷ୍ଟରେ ତମେ ରହୁଛ, ଘରର କଥା ନାଇଁ ଜାନୁଛ ଗୋ, ମତେ କାଏଁ ସୁର କରୁଛ? ଇ ମୋର୍ ଗୁଟା ଜର ପଡ଼ ପଡ଼ିଛେ ଖାଲି। ଇ ମୋର୍ ଗୁଟା ଦର ପଡ଼ ପଡ଼ିଛେ ଖାଲି, ପଡ଼ିଛେ ଖାଲି। ହେଥିର୍ ଲାଗି ତ କହେସି ଟିଟଲାଗଡ଼ରଟା ତମେ ଅ ବୋଲିକରି। ଏ ନିନିର୍ ଦାଦା ଆଏବେ ବଲି ଗୋ, ନିନିର୍ ଦାଦା ଆଏବେ ବଲି। ଥାଇଲାଣ୍ଡ ପଲି ଆଏବେ ବଲି ମା, ନିନିର୍ ଦାଦା ଆଏବେ ବଲି। ଯେ ଆଜ୍ ରହିଯ ଆମର କବିରାଜ ଦାଦାଙ୍କର କଥା ମାନିକରି, ଆର୍ କାଲି।